Hello guys, welcome back our new vlog. ଆପଣମାନଙ୍କୁ ମୋର୍ ଭ୍ଲଗ୍‌ରେ ସ୍ୱାଗତ କରୁଛେଁ। ଆଜି ଗୁଟେ ନୂଆ ଭ୍ଲଗ୍। ଆଉ ଆଜିକା ମୁଇଁ ଗୁରୁବାର ଆଉ ଶୁକ୍ରବାର ଦୁଇ ଦିନର ଭ୍ଲଗ୍ ମିଶେଇକିନା ହିଁ ଦେମି ଆଜିର ଭ୍ଲଗ୍। ଆଉ ଘରେ ଟିକେ ଟିକେ କାମ୍ ଚାଲିଛେ, ସେଥିର୍ଲାଗି ବୋଲିକିନା ମୁଇଁ ଭ୍ଲଗ୍‌ଟା କରି ନା ପାରବାର୍। ଆଉ ସେଥିର୍ଲାଗି ବୋଲି ଦୁଇ ଦିନର ଭ୍ଲଗ୍ ଏକାଥରେ ଦେଇଦେମି। ଆଉ ଆପଣମାନଙ୍କୁ ମୁଇଁ କହିଥିଲି କି ନିମିକି ଇଟା ଭେଜିଟେବଲ୍‌ର ବନେଇଥିଲି, ଇଟା ନଡ଼ିଆ ଦେଇକିନା ହିଁ ବନେଇଥିଲି। ତ ବିରି ଚାଉଳ ଏଟା ପିଠଉ ଥିଲା। ତ ଯେନ୍ତା ଚକେଲ୍ କରସନ୍, ତ ଆପଣମାନେ ଡେଲି ଡେଲି ଚକେଲ୍ ଖାଉଥିବେ, ଇ ରେସିପି ଥରେ ଟ୍ରାଏ କରବେ। ତ ମନ୍ଦିର୍ ଯାଉଛୁଁ ସବୁବେଲେ, ତ ସେଥିର୍ଲାଗି ବୋଲିକିନା ନଡ଼ିଆଟା ଘରେ ରହିଯାଇଥିଲା, ଫ୍ରିଜ୍‌ରେ ରହି ରହି। ଆମେ ତରକାରୀରେ ବି କରି କୁରାକିନା ନଡ଼ିଆ ଦେଇଦେସୁଁ, ବଢ଼ିଆ ଲାଗ୍‌ସି। ମୁଇଁ ନଡ଼ିଆ ଦେଇକିନା ବହୁତ ଏନ୍ତା ରେସିପି ବନେଇଛେଁ, ମିକ୍ସ ତରକାରୀ ହେଲା, ପନିର୍‌ର କରି ହେଲା। ତ ଇଟା ମୁଇଁ ବ୍ରେକଫାଷ୍ଟରେ ଇଟା ବନଉଥିଲି। ତ ଏଇଟା ଦେଖୁନ୍, ରିଫାଇନ୍ ଅଏଲ୍ ଦେଇଦେବେ, ତାପରେ ଯାଇକିରି ବେଟର୍‌ଟାକେ ଦେଇଦେବେ। ଏନ୍ତା ଛୋଟ ବେଟର୍ ଗୋଲ୍ ହିସାବରେ ଯେନ୍ତା ହେବା, ଆଉ ବେଶୀ ଏନ୍ତା ଗୋଲ୍ ନାଇଁ କରବେ। ତାପରେ ଏକର ଉପରେ ଆମେ ନଡ଼ିଆକେ ଆଗ ଗ୍ରାଇଣ୍ଡରରେ ପିସେଇ ଦେଇଥିମା, ତାପରେ ଗୁଡ଼ରେ ଟିକେ ସେଟା ଭାଜି ଦେଇଥିବେ। ଗୁଡ଼ ନାଇଲେ ଚିନି ଯେନ୍ଟା ଆପଣମାନେ କରିପାରବେ। ମତେ ଗୁଡ଼ରେ ବେଶୀ ଭଲ୍ ଲାଗ୍‌ସି। ଗୁଡ଼ରେ କି ଚିନିରେ ଆପଣମାନେ ଭାଜି ଦେଇଥିବେ, ସେଟା ରଖିଦେଇଥିବେ। ତ ତାପରେ କି ଏଇଟା ଦେଖୁନ୍, ବେଟର୍ ଉପରେ ଦିଆଗଲା। ଏଇଟା ଖାଲି ବି ଆପଣମାନେ ଖାଇପାରବେ। ଉପରେ ଟିକେ ଦେଇଦେବେ ଆଉ ଟିକେ ଟିକେ ତଲଟା ହେଇସାରିଲା ବାଦ ତାପରେ ଉଲ୍ଟେଇ ଦେବେ। ଉଲ୍ଟେଇ ସାରିଲା ବାଦ ଉପରଟା ବି ଏନ୍ତା ଟିକେ ସେକିଦେବେ। ତ ହେଇଯିବା ଆମର୍ ବ୍ରେକଫାଷ୍ଟ ରେଡ଼ି। ଆଉ ଏନ୍ତା ତ ମୁଇଁ ସବୁ ବନେଇ ଦେଇଥିଲି, ଆପଣମାନେ ଥରେ ଟ୍ରାଏ କରବେ ଆଉ ବହୁତ ବଢ଼ିଆ ବି ଲାଗ୍‌ସି। ତ ସବକର୍ ଲାଗି ଆଜି ମୁଇଁ ବନେଇ ବୁନା ଦେମି ଆଉ ସମସ୍ତେ ଖାଉଥିଲେ। ଏଇଟା ଛୁଆମାନେ ବି ଖାଇପାରବେ ଆଉ ଗୁରସ୍‌ରେ ବି ଖାଇଲେ ବଢ଼ିଆ ଲାଗ୍‌ସି। ଚଟନୀରେ ବି ଖାଇପାରବେ, ଯେନ୍ଟା ବି ଟିଫିନ୍ ଟୁଫାନ୍ ବି ନେଇପାରବେ, ଯେନ୍ଟା ଅଫିସ୍ ଟିଫିନ୍ ବି ନେଇପାରବେ। ତ ଏନ୍ତା ହିସାବରେ ମୁଇଁ ଏଇଟା ବନେଇଥିଲି ସବୁ କିଛି। ଆଉ ଚକେଲ୍ କରି କରି ଯଦି ବୋର୍ ହେଇଗଲେ ନା, ତ ଇ ରେସିପି ଆପଣମାନେ ଜରୁର ବନାବେ। ତ ସକାଳର ବ୍ରେକଫାଷ୍ଟରେ ଏଇଟା ମୁଇଁ ବନଉଥିଲି। ତ ଦୁଇଟା ରେସିପି ତ ଆପଣମାନଙ୍କ ସାଙ୍ଗେ ସେୟାର କଲି। ଯେନ୍ଟା ଭଲ୍ ଲାଗ୍‌ବା ଆପଣମାନଙ୍କୁ ସେଇଟା ବନାବେ। ଭେଜିଟେବଲ୍‌ର ବନାଲେ ଭେଜିଟେବଲ୍‌ର ବନାବେ, ନହେଲେ ନଡ଼ିଆର ଯଦି ଭଲ୍ ଲାଗଲା ତ ନଡ଼ିଆର ବନାବେ। ତ ଦୁଇଟା ଘାକେ ଟ୍ରାଏ କରବେ ଆଉ ଭଲ୍ ଲାଗଲା କି ନାଇଁ ଯେ ମତେ କମେଣ୍ଟ ବକ୍ସରେ କମେଣ୍ଟ କରବେ। ମୋର୍ ଭ୍ଲଗ୍ ତ ଦେଖୁଛନ୍ ଆପଣମାନେ, ଟିକେ ମୋର୍ ଭ୍ଲଗ୍‌ରେ ସପୋର୍ଟ କରୁନ୍, ସବସ୍କ୍ରାଇବ୍ କରିଛନ୍, ଟିକେ ନୂଆ ଅଛନ୍ ବୋଲେ ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିଦଉନ୍ ଆଉ ଭ୍ଲଗ୍‌ରେ ଟିକେ ସପୋର୍ଟ କରୁନ୍। ଏବେ ନଡ଼ିଆର ବି ବନେଇଦେଲି, ଭେଜିଟେବଲ୍‌ର ବି ବନେଇଦେଲି, ଆଉ ଖାଇ ଖୁଆ ଦେମା ଏଇଟା। କୁନ୍ଦ୍ରୁ ଭଜା ହେବା, କେତେ ପ୍ରକାର ତୁନ୍ ହେଲାନ। Welcome back our new vlog. ଆପଣଙ୍କୁ ମୋର୍ ଭ୍ଲଗ୍‌ରେ ସ୍ୱାଗତ କରୁଛେଁ। ଆଜି ହଉଛେ ଶୁକ୍ରବାର ଆଉ ଆଜିକା ଘରର୍ କାମ୍ ଚାଲିଛେ। ଆଉ ସେଥିର୍ ଆକ୍ଚୁଆଲି ଘରର୍ କାମ୍ ଟିକେ ଟିକେ ଚାଲିଛେ। ଆମର୍ ଇହାଛେନ୍ ଖାଲି ଘରର୍ କାମ୍ ହିଁ ପଡୁଛେ। ଏସିର ବି ହେନ୍ତା ହଇରାଣ ହେଲୁ। ଆଉ ଇହାଛେନ୍ ଆକ୍ଚୁଆଲି ଆମର୍ ଉପରର୍ ଛତ୍ ରୁମ୍ ହେଇଯାଉଛେ, ଉପରର୍ ଘର୍ ହେଇଯାଉଛେ। କାଏଁ ବର୍ଷା ମାସା ପାନି ଗଟା ଗଲସି। ତ 5 ବର୍ଷ, 6 ବର୍ଷ ଯେନ୍ତା କଲେ ରିପେୟାରିଂ କରବାର୍ ପଡ଼ସି। ତ ସେଥିର୍ଲାଗି ବୋଲିକି ସେଟା ଫଟାଫଟି ଚାଲିଛେ, ରିପେୟାରିଂ କାମ୍ ଚାଲିଛେ। ସବୁ ପୂଜା ଘରଟା ସବୁ ସାମାନ ବାହାର କରାହେଇଛେ। ତାପରେ ଯାଇକି ସେ କାମ୍ ଚାଲିଛେ, ସିମେଣ୍ଟ ସୁମେଣ୍ଟ କରିକିନା ତାପରେ ଯାଇକି ସାମାନ ପତର ରଖାଥୁଆ ହେବା। ରନ୍ଧାବଢ଼ା ହେଇଗଲାନ। ଆଜିକା ଶୁକ୍ରବାର, ତ ମୋର୍ ବାପା ଆନି ଦେଇଥିଲେ ବୁଧବାର ଦିନ ଛୋଟ ଛୋଟ ମାଛ୍, ଆପଣଙ୍କୁ କହିଥିଲି ଭ୍ଲଗ୍‌ରେ। ତ ସେଟା ହିଁ ଆଜିକା ରନ୍ଧା ହଉଛେ, ଛୋଟ ଛୋଟ ମାଛର ଭଜା। ତାର୍ ସାଙ୍ଗେ ମୋର୍ ମା ଗୋଟେ ମିକ୍ସ ତରକାରୀ ଟାଇପ୍‌ର କରିଛେ। ତାପରେ ଭାତ, ଡାଲି, ତାପରେ ଆମର୍ ମୁନଗା ତରକାରୀ, ମୁନଗାକେ ଶୁଖା ଶୁଖା କରିକିନା ଆଲୁ ସାଙ୍ଗେ ଭଜା ହେଇଛେ। ଆଉ ସବୁ ସାମାନ ପତ୍ର ସବୁଆଡ଼େ ପଡ଼ିଛେ। ମୋର୍ ମା ସବୁ କିଛି ରାତିନୁ ସାମାନ ପତ୍ର ବାହାର କରାଥିଲା ଆଉ ରଖାଥୁଆ ନୁହେଁ ହୁଏ, ସେ କାମକୁ ମିଶଲେ ହିଁ ରଖାଥୁଆ ହେବା। ତ ଚାଲୁନ୍ ଯିମା, ଆଜିର ଭ୍ଲଗ୍ ଷ୍ଟାର୍ଟ କର୍ମା। ଆପଣଙ୍କ ସାଙ୍ଗେ ମୁଇଁ ସେୟାର କର୍ମି ଛୋଟ ଛୋଟ ମାଛର ରେସିପି, ଯେନ୍ଟାକି ଆପଣଙ୍କ ସାଙ୍ଗେ ମୁଇଁ ସେୟାର କର୍ମି। ବନାଉଛି ଆଜି, ଫିର୍ ଆଚାର କରାଯିବା। ଆକ୍ଚୁଆଲି ମୋର୍ ମାମୁଁ ଆନି ଦେଇଥିଲେ ଆମ୍, ତ ଆମେ ଆଚାର କରିଥିଲୁ। ହେଲେ ସେଦିନ ମୋର୍ ବାପା ବି ଆମ୍ ଧରିକିନା ଆସୁଛନ୍। ଚନା ଏନେ ବୁତରା ହେଇଛେ, କାଣା ରନ୍ଧା ଯିବା ଯେ କି ଯେ, हमको तो पता भी नहीं है। ଭାତ, ତାର୍ ସାଙ୍ଗେ ଏଇଟା କୁନ୍ଦ୍ରୁ ଭଜା ହେବା। ଆର୍ ଚୁଡ଼ା ଗୁରସ୍ କରାହେଇଛେ, ଏଇଟା ବ୍ରେକଫାଷ୍ଟ, ଏଇଟା କି ଖାଏମା। ଗୋଟେ ଧୂପ୍ ଚନା, ଖଡ଼ା, ମାଖନ୍, ଗାଜର୍। ଖରା ମାସେ ଇହି ତୁନ୍ ରନ୍ଧା ଯାଏସି, ଯେନ୍ଟା କି ଭଲ୍ ଲାଗ୍ସି। ଆମେ ଏଇଟା ସିଟି ଲଗେଇଦେମା। ଆଜି ଗୁରୁବାର, ତ ସାଧା ଏମିତି ଖାନା, କୁନ୍ଦୁରୁ ଭଜା ହଉଛେ। ଚନା, ଆଲୁ, ମାଖନ୍। ଚନା, ଆଲୁ, ମାଖନ୍। ଖଡ଼ା ବଳିଛେ, ଭଲ୍ ଲାଗ୍ସି ଇଟା। ଖରା ମାସିଆ ତୁନ୍ ଇଟା। ସବକର୍ ଘରେ ଇଟା ହିଁ ବନସି। ଆଉ ଏଟା ସବୁ ସାମାନ ରୁମ୍‌ର ଏଟା ବାହାର କରିକିନା ଏଟା ବାହାରେ ରଖା ହେଇଛେ। ଆଉ ଏମିତି ଆକ୍ଚୁଆଲି ବର୍ଷା ବର୍ଷି ହେଲେ କାଣା ହେସି କି ଟିକେ ଟିକେ ପାଏନ୍ ଗଲସି, ତ 5-6 ବରଷ ପଲେଇ ଯାଏସି। ଏନ୍ତା ସବୁ ଏଟା କରବାର୍ ପଡ଼ସି। ଏଟା ଫଟେଇକିନା ଯେନ୍ ଯେନ୍ ଜାଗା ଫଟାବାର୍ କଥା ଫଟେଇକିନା ସବୁ କିଛି ଏଟା ପଡ଼ିଯାଏସି। ତାପରେ କି ସିମେଣ୍ଟ କରାହେସି। ଆଉ ଏନ୍ତା ତ ସବୁ ବର୍ଷ କରାହଉଛେ। ଉପର ଘରେ ଥାଇକିନା ଏନ୍ତା ହିଁ ହଉଥିସି। ଆଉ ଇହାଚିନ୍ ଏଟା ମୁନଗା ମୁର୍ମା ସିଝେଇ ଦେଇଛେ, ଏଟା ମିକ୍ସ ତରକାରୀ। ଏଟା ମୁଇଁ ବାହାର କରୁଥିବା ବେଲେ ପୁରା ପଡ଼ିଗଲା, କହ ନାଇଁ। ଏଟା ଅଙ୍କିତା ଖାଏବା ମିକ୍ସ ତରକାରୀ। ତ ମୁଇଁ ଏଟା ରନ୍ଧା ବଢ଼ା କରୁଥିଲି, ରନ୍ଧା ଘରେ ଥିଲି ବେଲେ ମୋର୍ ମା ଏଟା କବାଟ ଦେଇ ଦେଇଥିଲା। ଆଉ ସବୁ କିଛି ଏଟା ରନ୍ଧା ଘର ବି କରାଯିବା, ଆମର୍ ପୂଜା ଘର ବି କରାଯିବା, ଆଉ ତଲ ରୁମ୍ ବି କରାଯିବା। ତ ତିନି ରୁମ୍‌ଟା କରାଯିବା। ତ ଏଛେନ୍ 3-4 ଦିନ ତକ୍ ପୁରା କାମ୍ ହିଁ କାମ୍ ଅଛେ ଘରେ। ଏଟା ମାଛ୍ ଅନା ହେଇଛେ, ଛୋଟ୍ ଛୋଟ୍ ମାଛ୍ ବେଲେ ଆଜିକା କରାଯିବା। ଆଉ ଇ ଜୁରିଟା ମୋର୍ ବାପା ଆନି ଦେଇଥିଲେ, ବୁଧବାର ଦିନ ଆନିଥିଲେ, 2 ବଜେ ଆନିଥିଲେ। 2 ବଜେ ଆନଲେ କିଏ ହେଲେ ରାନ୍ଧବା ହେଲେ? ତ ସେଥିର୍ଲାଗି ବୋଲିକିନା ସେଦିନ ମୁଇଁ ଚିଙ୍ଗ୍‌ରି ରାନ୍ଧି ପକେଇଥିଲି। ତ ଏଟା ଛୋଟ୍ ଛୋଟ୍ ଜୁରି, ଏଟା ପାଏନ୍ ଜୁରି ଆଏ, ଯେନ୍ଟା କି ଭାଜି ହେବା। ତ ମୋର୍ ମା ଏଟା ଭଲସେ ଧୁଇ ଧୁଆ କିନା ଆନବା, ତାପରେ ଏକରେ ଆମେ ଭାଜ୍ମୁ ଏଟା। ତ କେନ୍ତା ରେସିପି ବନେଇଥିଲି ଯେ କାଲି ଆପଣଙ୍କର ସାଙ୍ଗେ ପୁରା ଡିଟେଲ୍ସ ସେୟାର କରମି, କେନ୍ତା ବନେଇଥିଲି କେନ୍ତା ନାଇଁ। ତ ଏଟା ଅଦା, ଲେସୁନ୍, କଞ୍ଚା ମିର୍ଚାର ପେଷ୍ଟ ବନେଇକିନା ଭଲସେ ମିକ୍ସ କରିକିନା ସୁର୍ଷୋ ତେଲରେ ପୁରା କଡ଼ା କଡ଼ା ଭାଜି ଦେଇଥିଲି। ଆଉ ଭାତ୍ ତାର୍ ସାଙ୍ଗେ ପୁରା କାଣା ଲାଗଲା ଯେ କହ ନାଇଁ। ତ ମୋର୍ ବାପା ଆଉ ମୁଇଁ ହିଁ ଭଜା ଖାଏମୁ, ମାଛ୍‌ର ଭଜା। ତ ମୋର୍ ବାପାକେ ବି ଭଲ୍ ଲାଗ୍ସି, ମତେ ତ ଛୋଟ୍ ଛୋଟ୍ ମାଛ୍ ଭଲ୍ ଲାଗ୍ସି। ଲେକିନ୍ ଅଙ୍କିତା ତ ପୁରା ଆଇଁଷା ହିଁ ଛାଡ଼ିଦେଲାନ, ସେ ଖାଏ ନାଇଁ କିଛି ନାଇଁ, ବେଲେ ତାର୍ ଲାଗି ହିଁ ସାଧା ହିଁ ତାର୍ଟା ଅଲଗା ରନ୍ଧା ହେଇଥିଲା। ଆଉ ଆମର୍ ଲାଗି ଏଟା ଅଲଗା ରନ୍ଧା ହେଇଥିଲା। ଯେବେ ବି ଆଇଁଷା ଆନଲେ ତାର୍ ଲାଗି ଅଲଗା ରନ୍ଧା ହେସି ଆଉ ଆମର୍ ଲାଗି ଅଲଗା ରନ୍ଧା ଯାଏସି। ସେ ବିଲକୁଲ୍ ଖାଏ ହିଁ ନାଇଁ କିଛି ନାଇଁ। ତ ଏଟା ମାଛ୍ ପୁରା ଭାଜି ଦେଇଛେଁ ଆଉ ତାର୍ ସାଙ୍ଗେ ଭାତ୍ ଭୁତି ବି ପୁରା ଆଜିକା ପୁରା ବଢ଼ିଆ ରେସିପିଟେ ହେଇଛେ, ତ ବଢ଼ିଆ ଲାଗ୍ବା ଆଜିକା। ତ ମୋର୍ ବାପା ଖାଏବେ, ଆଉ ମୋର୍ ମା ତ ଚିଙ୍ଗ୍‌ରି ଖାଏଲା, ଆଉ ମୋର୍ ବାପା ହିଁ ମୁଇଁ ଖାଏମୁ ଦୁଇ ପଟ। ଆଉ ଛୋଟ୍ ଛୋଟ୍ ମାଛ୍‌ର ଭଜା ମତେ ବେଶୀ ଭଲ୍ ଲାଗ୍ସି। ଆକ୍ଚୁଆଲି ମୋର୍ ବାପାକେ ମୁଇଁ କହୁଥିଲି କୁକିଆ ଝୁରି ଆନିଦେବାର୍ ଲାଗି, ଲେକିନ୍ ସେଟା ମିଲଲା ନାଇଁ କିଛି ନାଇଁ। ତ କାକି ଗୁଟେ କହିଥିଲି ବେଲେ ସେ ପୁରା 2 ବଜେ ଆନିଦେଇଥିଲା, ବେଲେ 2 ବଜେ ହିଁ ଇଟା କିଏ ଭାଜ୍‌ବା ବୋଲିକିନା ଏଟା ରଖିଦେଇଥିଲୁ। ତ ଶୁକ୍ରବାର ଦିନ ଭଜା ଭୁଜି। ତ ମୋର୍ ମା ତ ଖାଇ ଖୁଆ ସାରିଲାନ, ମୋର୍ ବାପା ବି ଖାନା ପିନା କରବେ। ତ ଟମାଟୋ ତାର୍ ଲାଗି ଭଜା ହେଇଥିଲା, ମୁଇଁ ଚିଙ୍ଗ୍‌ରି ଟିକେ ଗରମ କରିଦେଇଥିଲି, ଦାଏଲ୍, ଭାତ୍, ଭଜା, ମାଛ୍ ଭଜା। ଆସନ୍ ତ ପଛେ ବଢ଼ା ବଢ଼ି କରିଦେମି, ସେ ଖାନା ପିନା କରବେ। ଆଉ ମୁନଗା ଆଉ ଆଲୁକେ ଏନ୍ତା ଶୁଖା ଶୁଖା କରିକିନା ଏଟା କରାହେଇଥିଲା, ଏନ୍ତା ଭଲ୍ ଲାଗ୍ସି ସେଟା ବି। ତ ମୋର୍ ଲାଗି ଆଜିକା ମାଛ୍ ଟିକେ ହେଇଛେ ବେଲେ ଭାତ୍ ଫେଭରେଟ୍ ଜିନିଷ୍ କହିପାରବେ। ମୁଇଁ ପଛେ ବଡ଼୍ ବଡ଼୍ ମାଛ୍ ପଛେ ଏତେ ଖାଏ ନାଇଁ, ଲେକିନ୍ ଛୋଟ୍ ଛୋଟ୍ ମାଛ୍ ମତେ ବେଶୀ ଭଲ୍ ଲାଗ୍ସି। ତ ଇହାଚିନ୍ ମାଛ୍ ଭଜା, ତାର୍ ସାଙ୍ଗେ ଆମ୍ ଚଟନି, ତାର୍ ସାଙ୍ଗେ ଚିଙ୍ଗ୍‌ରି ତୁନ୍, ତାପରେ ମସଲା ଭାତ୍ ବନେଇ ଦେଇଥିଲି ଟିକେ ମସଲା ଦେଇକିନା ଭାତ୍ ଦାଏଲ୍। ତ ହ୍ୱାଇଟ୍ କଲର୍ ଭାତ୍ ବି ଅଛେ ଆଉ ବ୍ରାଉନ୍ କଲର୍ ବି ଭାତ୍ ଅଛେ, ଦୁଇଟା ଅଛେ। ତ ମୁଇଁ ବଢ଼ା ବଢ଼ି କରିଦେଲି, ଖାନା ପିନା କରିଦେମି। ଆମର୍ ଘରର ଅବସ୍ଥା ଯାହା ହେଇଛେ କହ ନାଇଁ, ତ ସେଥିର୍ଲାଗି ବୋଲିକିନା ଆମେ ଏକାସରି ଖାଇ ନାଇଁ କିଛି ନାଇଁ, ଅଲଗା ଅଲଗା ହିଁ ଖାଉଛୁ। ମୋର୍ ମା ଖାଇସାରିଲାନ, ଆପଣଙ୍କୁ ଦେଖଉଛେଁ ଘରର ଅବସ୍ଥା। ଏଟା ସବୁ ଫଟେଇଛନ୍ ବେଲେ କିନି ପୁରା ସବୁ କିଛି ଏଟା ପଡ଼ିଛେ ବେଲେ ବନ୍ଧା ବୁନ୍ଧି କରିନା ରଖିଛନ୍। ଏଟା ଫେର୍ ଫିକା ଫୁକି କରବେ, ଆଉ ପଛେ ଏଟା ସିମେଣ୍ଟ ଫିମେଣ୍ଟ ଦିଆ ଦୁଇ କରବେ। ପାନି ସବୁଆଡ଼େ ନାଇଁ ଗଲେ, ରନ୍ଧା ଘରେ କେତେବେଲେ କେନ୍ତା ଗଲସି, ଆଉ ଆମର୍ ପୂଜା ଘରେ ଗଲସି। ଆଉ ସେ ଗଲେ କାଣା ହେବା କି ସାମାନ୍ ପତର୍ ରଖା ହେଇଥିବା, ସେଟା ଭିଜବା, ଆଉ ସବୁଆଡ଼େ ପୁରା ଅବସ୍ଥା ହିଁ ଖରାପ୍ ହେବା। ତ ସେଟା କିଏ ଘାଣ୍ଟି ହେବା, ହେଥିର୍ ଲାଗି ବୋଲିକିନା ଏଟା ରିପେୟାରିଂ କରାହଉଛେ ସବୁଆଡ଼େ। ଏଟା ସିମେଣ୍ଟ କରାଯିବା, ଫଟା ଫୁଟି ଯିବା। ତ ଆମର୍ ଏଟା ପୂଜା ଘର୍ ଅଛେ, ପୂଜା ଘର୍ ସରଲେ ତାପରେ କି ରନ୍ଧା ଘର୍ ହେବା, ରନ୍ଧା ଘର୍ ବାହାରର୍ ଯେନ୍ ଅଛେ ସେନୁ ବି ହେବା। ତ ଏଛେନ୍ ସବୁ କିଛି ଏଟା କାମ୍ କୁମି ଚାଲିଥିଲା। ତ ଏଛେନ୍ ମୁଇଁ ଯିମି, ଖାନା ପିନା ବି କରିଦେମି। ଆଉ ଇଟା ଅଧା କାମ୍ ହେଇଛେ, ଆଉ ଅଧା କାମ୍ ପୁରା ବାକି ଅଛେ। ତ ଦିନେ ଦିନେ ପୁରା ଲାଗିଯିବା ସବୁ ଇଟା, ଆଉ ଦିନରେ ଏଟା ସବୁ କିଛି କମ୍ପ୍ଲିଟ୍ ହେଇ ନାଇଁ ପାରେ। ଗୁଟେ ଦିନଟା ଫଟେଇକିନା ସିମେଣ୍ଟ କରାଯିବା, ତାପରେ ଯାଇକି ଏନ୍ତା ପୁଟି କରାଯିବା, କଲର୍ କରାଯିବା। 3 ଦିନ ସାୟଦ୍ ଲାଗ୍ବା ଇଟା ବୋଧେ। 3 ଦିନ ତକ୍ ହେନ୍ତି କାମ୍ କୁମି ହେବା ଇଟା। ତ କେନ୍ତା କେନ୍ତା କରବେ ଯେ ଫେର୍ ପଛେ ଫେର୍ ଡିସାଇଡ଼୍ କରବେ କଥାବାର୍ତ୍ତା ଲାଗିକିନା ମୋର୍ ବାପା ମୋର୍ ମା ସାଙ୍ଗେ। ତାପରେ ଏଇଟା ବଢ଼ା ବୁଢ଼ି ହେଇଗଲାନ, ଛୋଟ୍ ଛୋଟ୍ ମାଛ୍, ମୋର୍ ଫେଭରେଟ୍ ଜିନିଷ୍। ଆଉ ଜଲ୍ଦି ଆଏସି, ମୁଇଁ ଏଇଟା ଖାନା ପିନା କରିଦେମି। ଆଉ ଇହାଚିନ୍ ହଉଛେ ଦିପହର ଟାଇମ୍, ଖାନା ପିନା କରିଦେଲିନ। ଆମର୍ ଘରେ ସାମାନ୍ ସବୁଆଡ଼େ ପୁରା ପଡ଼ିଛେ ଆଉ ରଖା ଥୁଆ ବି କାମ୍ ଇହାଚିନ୍ ଚାଲିଛେ। ଆପଣଙ୍କୁ ଦେଖେଇ ଦଉଛେଁ। ତରବୁଜ ଧରିକିନା ଆଇଥିଲି। ପୁରା ସବୁଆଡ଼େ ହିଁ ଏନ୍ତା ପଡ଼ିଛେ। ଆଜିକା ରନ୍ଧା ଘର ବି କରାଯିବା ବୋଇଲେ ହେଥିର୍ ଲାଗି ସବୁ ସାମାନ ଏନ୍ତା ପଡ଼ିଛେ। ଟିକେ ମୁଇଁ ଏନ୍ତା ମୁଡ୍ ଧୁଇ ଦେଇଛେଁ। ଆଉ କାଲିକା ମୁଇଁ ଫ୍ଲେକ୍ସ ସିଡ୍ସ ଲଗାମି ଆଉ ମୋର୍ ବାଲ୍‌ରେ, କାହିଁକିନା ହେଟା କଣ୍ଡିସନର୍ ଲେଖାନ୍ କାମ୍ କରସି ନା, ମତେ ବଢ଼ିଆ ଲାଗ୍ସି ଫ୍ଲେକ୍ସ ସିଡ୍ସ ଲଗାବାର୍ ଲାଗି। ଆଉ କହେସନ୍ କି ଗ୍ରୋଥ୍ ହେସି ବୋଲିକିନା। ମୁଇଁ ଲେକିନ୍ ବାଲ୍‌ରେ ଗୁଟେ ଜିନିଷ୍ ୟୁଜ୍ କରସି, ଯେନ୍ଟା କି ରୋଜମେରୀ। ଆଉ ପ୍ୟାକେଟ୍ ଘିନି ଆନିଥିଲି, ସେଟା ମୁଇଁ ପାନିରେ ବଏଲ୍ କରିକିନା ସ୍ପ୍ରେ କରସି। ହେଟା ୱିକଲି ଥରେ ହିଁ ଯେନ୍ତା କରସି। ସେଟା ଲଗେଇକିନା ମତେ ଯେନ୍ତା ଲାଗ୍ସି ମୋର୍ ବାଲ୍ କିଛି ଗ୍ରୋଥ୍ କରିଛେ ବୋଲିକିନା। ତ ଯେବେ ବି ଲଗାମି, ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ଯାଏସି ବ୍ଲଗ୍‌ଟାକେ ଏଣ୍ଡ କରିଦେମି। ଯଦି ଆପଣମାନଙ୍କୁ ଭଲ୍ ଲାଗିଥିବା, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଜରୁର କରିବେ। ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ଟିକେ ସେୟାର କରିଦେବେ। ଫିର୍ ଗୁଟେ ଭିଡ଼ିଓ ଆନମି, ଆପଣମାନଙ୍କର ସାଙ୍ଗେ ସେୟାର କରମି। ବାଏ ବାଏ ଗାଇସ୍, ଫିର୍ ଦେଖମା ଗୁଟେ ନୂଆ ବ୍ଲଗ୍‌ରେ। Bye bye guys.